ସୋନାଲି, ଆପଣମାନକେ ମୋର୍ ଚ୍ୟାନେଲ୍ ରେଡବେରୀକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଆଜିର ଭିଡିଓରେ ମୁଇଁ ଆପଣମାନକେ ବତାମି ମାର୍କେଟରେ ମିଲଲା ବିସ୍କିଟ୍‌କେ କେନ୍ତା କି ଘରେ ବନେଇ ପାରବେ। ଭିଡିଓକେ ଲାଷ୍ଟ ତକ୍ ଦେଖବେ। ଯଦି ଭିଡିଓ ପସନ୍ଦ ଲାଗବା, ପ୍ଲିଜ ଲାଇକ୍, ସେୟାର କରବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। Thank you. Biscuit ବନାବାର୍ ଲାଗି ଗୁଟେ ବଡ଼ ବର୍ତନଟେ ନେବେ। ଆପଣଙ୍କର କ୍ୱାଣ୍ଟିଟି ଅନୁଯାୟୀ ଆପଣ ଗୁଟେ ବର୍ତନ ନେଇ ପାରବେ। ଦେଖୁନ୍, ମୁଇଁ ଏ ବର୍ତନରେ ପୁରା 1 କପ୍ ଘି ଦେଇଦେଲି। ଆଉ ଏଥିରେ ମୁଇଁ ଏବେକା ଗୁଟେ ଗିନା ପାଉଡର ସୁଗର ଦେମି। ବିସ୍କିଟ୍ ବନାବାର୍ ଲାଗି ଇଟା ହଉଛେ ସବୁନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଷ୍ଟେପ୍। ତ ଇନା ଆପଣ ପାଉଡର ସୁଗର ଆଉ ଘିକେ ଭଲସେ ମିକ୍ସ କରବେ। ତ ଇତାର କନସିଷ୍ଟେନ୍ସି କେନ୍ତା ଅଛେ ଜାନବାର୍ ଲାଗି, ବେକ୍ କରବାର୍ ଲାଗି କନସିଷ୍ଟେନ୍ସି କେତେ ଦରକାର ଜାନବାର୍ ଲାଗି ଗୁଟେ ଗିନାରେ ପାଣି ଗିନେ ନେଇଯିବେ ଆଉ ସେଥିରେ ଏଟାକେ ଗୁଟେ ଡ୍ରପ୍ ପକେଇ ଦେଖିବେ। ତ ଯଦି ସେଟା ଭାସ୍ବା, ତ ଆପଣମାନେ ଜାନବେ ଯେ ଏଟା ହେଇସାରଲାନ ବୋଲିକିରି। ଦେଖୁନ୍, ତାରପରେ ମୁଇଁ ଏଥିରେ ଇଲାଇଚି ପାଉଡର ମିକ୍ସ କଲି, ଆପଣମାନେ ଚାହିଁଲେ ସ୍କିପ୍ ବି କରିପାରିବେ। ଇନ ମୁଇଁ 2 କପ୍ ପାଖାପାଖି ମୁଇଁ ମଇଦା ୟୁଜ୍ କରିଛେଁ। ମଇଦା ଏଡ୍ କଲା ପରେ ଆପଣମାନେ ଏଥିରେ 3ରୁ 4 ଚାମଚ ବେସନ ଏଡ୍ କରବେ। ବେସନ ଏଡ୍ କଲା ପରେ ଏଥିରେ 3ରୁ 4 ଚାମଚ ସୁଜି ଏଡ୍ କରବେ, ଯେନ୍ଟାକି ଆପଣଙ୍କର ବିସ୍କିଟ୍‌କେ ବହୁତ ହି ସଫ୍ଟ ବନାବା। ସୁଜି ଏଡ୍ କଲା ପରେ ଏଥିରେ ବେକିଂ ପାଉଡର ନେବେ ଆଉ ଖାଇଲା ସୋଡ଼ା ନେବେ। ଦେଖୁନ୍, ହାଫ୍ ଟି ସ୍ପୁନ୍‌ରୁ ବି କମ୍ ନେବେ। ତାରପରେ ହାଫ୍ ଟି ସ୍ପୁନ୍‌ରୁ ବି କମ୍ ନେବେ ନମକ। ସବୁକେ ଏବେକା ଭଲସେ ମିକ୍ସ କରିଦେମା। ଆଉ ଅଟା ଚଟକିବା ଲାଗି ଯେତ୍କି କନସିଷ୍ଟେନ୍ସି ନେସା, ହେତ୍କି ନେମା। ବେଶୀ ହାର୍ଡ ନାଇଁ କର୍ମା, ନାଇଁ ତ ଆପଣଙ୍କର ବିସ୍କିଟ୍ ଭାଙ୍ଗିଯିବା। ଆଉ ମୁଇଁ ଏବେକା ବିସ୍କୁଟ୍ ବନାବାର୍ ଲାଗି ମୁଇଁ ଇଡଲି ଷ୍ଟାଣ୍ଡର ହେଲ୍ପ ନେମି। ଇଡଲି ଷ୍ଟାଣ୍ଡରେ ମୁଇଁ ଲୁଣ ଗୁଟେ ପ୍ୟାକେଟ୍ ନେଇଯିମି। ଆଉ ଇଡଲି ଷ୍ଟାଣ୍ଡର ସେକେଣ୍ଡ ଲେୟର ଆଉ ଫର୍ଷ୍ଟ ଲେୟର ଛାଡ଼ିକିରି ଥାର୍ଡ ନମ୍ବର ଲେୟରରେ ହିଁ ଆମେ ବନାମା ବିସ୍କିଟ୍। ଯଦି ଆପଣ ସେକେଣ୍ଡ ଲେୟର ଆଉ ଫର୍ଷ୍ଟ ଲେୟରରେ ଯଦି ବିସ୍କିଟ୍ ବନାବେ, ତ ଆପଣଙ୍କର ବିସ୍କିଟ୍ ଖରାପ ହେଇଯିବା। ତ ଦେଖୁନ୍, ମୁଇଁ ଇଡଲି ଷ୍ଟାଣ୍ଡର ପୁରା ସବୁନୁ ଟପ୍ ଯେନ୍ ଲେୟର ଥିସି, ସେଥିରେ ମୁଇଁ ଟିକେ ବଟର୍ ଦେଇଦେଲି। ଆଉ ଏବେକା ବିସ୍କିଟ୍‌କେ ମୁଇଁ ସେପ୍ ଦେଇକିନା ମୁଇଁ ଏଥିରେ ଗୋଟେ ବାଦାମ ଦେଇକି ସଜେଇଦେଲି। ଆପଣମାନେ ଚାହିଁଲେ ପିସ୍ତା ଦେଇପାରିବେ, କାଜୁ ଦେଇପାରିବେ, ଏଇଟା ଆପଣମାନଙ୍କର ଲାଗି ଅପସନାଲ୍ ଏ। ଆଉ ଯେତ୍କି ମୁଇଁ କ୍ୱାଣ୍ଟିଟି ନେଇଥିଲି, ମୁଇଁ ସେଥିରେ ମୁଇଁ 20ଟା ବିସ୍କୁଟ୍ ବନେଇଥିଲି। ଦେଖୁନ୍, ମୁଇଁ ଏଇଟା ପହିଲା ଚାରିଟା ଆପଣମାନଙ୍କୁ ଦେଖଉଛେ। ଏବେକା ଆମର ଇଡଲି ଷ୍ଟାଣ୍ଡରେ ଯେନ୍ ଲୁଣ ଦେଇଥିଲି, ସେଟା ପ୍ରି ହିଟ୍ ହେଇସାରଲାନ। ଏବେକା ମୁଇଁ ଇଡଲି ଷ୍ଟାଣ୍ଡରେ ଦେଇଦେଲି। ଆଉ ଏଟାକେ ମୁଇଁ 10ରୁ 15 ମିନିଟ୍ ବେକ୍ ହେବା ଲାଗି ଦେମି। 15 ମିନିଟ୍ ପରେ ଥରେ ଚେକ୍ କରବେ। ଦେଖୁନ୍, ମୁଇଁ 15 ମିନିଟ୍ ପରେ ଚେକ୍ କଲି, ମୋର୍ ବିସ୍କିଟ୍ ହେଇସାରିଥିଲାନ। ଆଜିର ଭିଡିଓ ଦେଖବାର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। Thank you.